ଆମର। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି 3 ନମ୍ବର ପାଲି ଗୁରୁବାର, ଆଉ ଆଜି ମୋର ପୁରାପୁରି ଲେଟ୍ ହେଇଯାଇଛେ ରିସାର ଲାଗି। ଆଉ ମୁଇଁ ବି ଶୁଇ ପଡ଼ଲି, ବେଲେ ପାଏନ୍ ହେଟା ଗିଜର ଅନ୍ କରିଦେଲି। ଆଉ ଏତେ ଥଣ୍ଡାରୁ କିଏ ଗାଧବା 4:30 ବଜେନୁ, ଆଉ 5 ବଜେ ତକ୍ ଶୁଇସି ବୋଇଲି। ଆଉ ପୁରା 5:30 ବାଜିଗଲା। ଇଆଡ଼େ ଯେ ତାକେ ଉଠୁଥାଏ ନ, ତାକେ ଶୋଉଥାଏ, ଫେର୍ ଉଠୁଥାଏ, ବେଲକେ ନିକେ ଏଥିର୍ ଲାଗି ଲେଟ୍ ହେଇଗଲା। ଆଉ ଏଟା ପୂଜା ପୂଜି ସବୁ ସାରିଲିନ, ଆଉ ଚାଲୁନ୍ ଯିମା ତଲକେ। ରନ୍ଧା ବଢ଼ା ନାନୀ ତ ଉଠିକରି କରିଥିବେ ନ ବି ଆଜି। ଆଜି ମୋର୍ ପୁରା ବହୁତ ଲେଟ୍ ହେଇଯାଇଛେ। ଇସା ସ୍କୁଲ ଯିବା ଫେର୍, ଆଉ ବେଲେ ଏତ୍କି ଜଲ୍ଦି ତ କିଛି ଭୋଗ ଲଗେଇ ନି ହେଇଥାଏ, ବେଲେ ବାହାରୁ ଇଟଲି ଫିଟଲି କାଣା ନେଇଯିବା। ଆଉ ଫେର୍ ରନ୍ଧା ବଢ଼ା ତ ହରବର ନିନ କିଛି, 10 ବାଜଲେ ବି ଚଲୁଛେ ଏନ୍ତା। ବାକି ମା ବି ତ ଉଠିକରି ପୂଜା କରି ସାରିଥିବେ ନ ଆଜି। ଆଜି ମୋର୍ ପୁରା ବହୁତ ଲେଟ୍ ହେଇଯାଇଛେ। ତ ଚାଲୁନ୍ ଯିମା, ମୁଇଁ ଫେର୍ ପୂଜା କଲି, ପୂଜା କରି ସାରିଲି, ତାପରେ ଉଠୁନ୍ ସାର୍ ପହଲା ଜଲ୍ଦି ଜଲ୍ଦି ହେଥିର୍ ଲାଗି ପୂଜା ପୂଜି ଟିକେ ସାରି ଦେସି ବୋଇଲି। ତଲକେ ପହଲା ନେଲି, ରିସାକେ ଛାଡ଼ିକରି ଆଇଲି, ତାପରେ ମୁଇଁ ପୂଜା କରିଛେଁ। ଏନ୍ତା ବିତବିତା କରସି ଘାଏ ଘାଏ ଯେନିକେ, କାଲି ରାତି ବି ହେନ୍ତା ହଇରାଣ କଲା, ଆଉ ଆଜି ବି ହେନ୍ତା ହଇରାଣ କରିଛେ ପୁରା। ବୋଇଲେ ଚାଲୁନ୍ ଯିମା, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇଟା ସାଧା ମୁଇଁ ଆମର୍ ଉପରେ ଇଟା ପୂଜା କରି ସାରିଲିନ। ଆଉ ଆଜି ନିକେ ଗୁଲାପି କଲର୍ର ପଦ୍ମ ଫୁଲ୍ ନାଇଁ ମିଲଲା, ଧଲା ପଦ୍ମ ଫୁଲ୍ ମିଲଲା ହେଟା। ମୁଇଁ ତ ମାର୍କେଟରୁ ବିଲକୁଲ ପାଇଲି ଏକାନି, ଇସାର ପାପା ଫେର୍ ହେଟା ନୁରି ଖୁଜି କରି ହେଟା ଚାର୍ ପାଞ୍ଚଟା ଆନିଦେଲେ, ବେଲେ ଗୁଟେ ହେଟା ଉପରକେ ଆନି ପକେଇଥିଲି। ଆଉ ହେଟା ଭୋଗ ଭୁଗା ଲଗେଇ ସାରିଲିନ, ତ ଚାଲୁନ୍ ଯିମା ତଲକେ। ଆଉ କେନ୍ତା କେନ୍ତା ଝୁଟି ମାନେ ଆମେ ଦେଇଛୁଁ ଯେ, ଆପଣମାନଙ୍କୁ ମୁଇଁ ଦେଖଉଛେ। ଆଉ ଇଟା ନିକେ ମୋର୍ ଉପରର୍ ଝୁଟି ମାନେ, ଇଟା ମୁଇଁ ସବୁ ନିଜେ ଦେଇଛେଁ। ତଲେ ନାନୀ ଦେଇଥିବେ ଆଉ ହଲ୍ ଥିବି। ବେଲେ ଦେଖୁନ୍ କେନ୍ତା ଦିଶୁଛେ ଯେ, ଭଲ୍ ଦିଶୁଥିଲା। ଆଉ ବେଲେ ନିକେ ଧଲା ଟାଇଲ୍ରେ ଝୁଟି ଦେଲେ ଜଣା ନି ପଡ଼େ, ବାକି ଏନ୍ତା ମାଟିଆ ଥିବା କିନି, ଝୁଟି ଦେବେ ବେଲେ ପୁରା ଦଗାଲ କରସି। ଆଉ ଯେନ୍ତା ଡିଜାଇନ ବନାଲେ ବି ନିକେ ଝୁଟି ବହୁତ ଭଲ୍ ଦିଶସି। ଆଉ ଧଲାରେ ଦେବେ ବେଲେ ନିକେ ଟିକେ ବି ଜଣା ନି ପଡ଼େ। ସେଥିର୍ ଲାଗି ମୁଇଁ ମୋର୍ ହଲ୍ ଥି ଦେଇ ଏକାନି। ଆଉ ମୁଇଁ ତ ଉପରେ ତ ଗୁରୁବାର ନାଇଁ କରେ, ଲକ୍ଷ୍ମୀ କେନେ ବସାସି, ଖାଲି ଜଷ୍ଟ ଖାଲି ଝୁଟି ଦେଇ ଦେସି, ଖାଲି ଭଲ୍ ଲାଗ୍ସି ବୋଲିକିରି। ଆଉ ଏଇଟା ଆମର୍ ବାହାରର୍ଟା ଦେଖୁନ୍, ଏଟା ପୂଜା କରିଛନ୍ ମା ଏଇଟା। ବେଲେ ଗଲା ପାଲି କାଣା ହେଲା କି, ସେ ବାହାରେ ଦୀପ ଦେଇ ଦେଇଥିଲୁ, କୁକୁର୍ ମାକର୍ ବିଲେଇ ସବୁ ଛିଆଁ ଟୁଆଁ କରିଦେବେ ବୋଲିକିରି ଭିତରେ ହେଟା ଏଇଥର ଆମେ ପୂଜା କଲୁ। ଆଉ ଝୁଟି ମାନେ ବି ଏଇଟା କାଲି ରାତି ଏକା ଦେଇଥିଲୁ। ଆଉ ଭିତରର୍ ହଲ୍ଟା ଖାଲି ରାତି ନାନୀ ଦେଇଥିବେ ହେଟା। ଆଉ ଆମର୍ ପାଉଁଚଟା ଦେଖୁନ୍, ପାଉଁଚଟା ବି ବହୁତ ବଢ଼ିଆ ଦିଶୁଛେ, ଯେହେତୁ କଲା ମାର୍ବଲ ଲାଗିଛେ, ବେଲେ ନିକେ ବଢ଼ିଆ ଦିଶସି। ଆମର୍ ମହାପୁରୁ ଘରେ ବି ଭଲ୍ ଦିଶସି ଝୁଟି। ଆଉ ଦେଖିବେ ଏନ୍ତା ମାଟିଆ ହଉ, ଆମେ ଗଲା ପାଲି ବୋଲଛେଁ, ଇ ପାଲି ନିକେ ଲାଲ୍ ମାଏଟ୍ ଟିକେ ନି ଦେଇ ବାହାରେ, ବାକି ଆସବାର୍ ପାଲି ଲାଲ୍ ମାଏଟ୍ ଟିକେ ଘସମୁ ଯେ ଝୁଟି ବେଶୀ ଭଲ୍ ଦିଶବା ବାହାରେ। ସେନ ନିକେ ଦରଦରିଆ ହେଇଯାଏ ବୋଲିକି ଝୁଟି କାଟି ନି ହୁଏ। ଆଉ ଆଜି ତ ଦେଖୁନ୍ 3 ନମ୍ବର ପାଲି, 2 ନମ୍ବର ପାଲି ତ ଆମେ କରିନି, ବେଲେ ଏଇଟା ମଡ଼ା ପିଠା ଆଜି ବନଉଛୁଁ। ଏଇଟା ଚାଉଲର୍ ମଡ଼ା ପିଠା। ଆଉ ଆମେ ଗୁରୁବାର ବେଲେ ଚାଉଲର୍ ମଡ଼ା ପିଠା ବନାସୁଁ, ଚାଉଲକେ ପିସେଇ କରି। ଆଉ ଗଲା ଥର ନିକେ ବିରି ବି ଲଗେଇ ନି ଥାଇ, ପ୍ରଥମାଷ୍ଟମୀ ଗଲେଇକିରି ଆମର ସେ ସେମି ବିରି ହେଟା ମାନେ ଲାଗ୍ସି, ବେଲେ ନିକେ ସେଟା ସେ ପିଠା ବି ବନା ହେଇଛେ, ଯେନ୍ଟା କି ସିଝା ପିଠା ବିରି ଚାଉଲରଟା। ତୁମେ ମାନେ ବି କମଟା ନିଶେ ବୋଲ। ଆମେ କିଏ କଲେ ଆମେ ଖାଇବାର୍ ଲୋକ୍। ଆମକୁ ବି କିଏ ହେନ୍ତା କଲେ ଆମେ ବି ସହବାର୍ ଲୋକ୍ ନିଶେ। ବନ୍ଧାକୋବି କର। ବନ୍ଧାକୋବି ତରକାରୀ। ଆମିଲ୍ କର ରେ ବୁଆ। ଆଉ ଖଟା ବି ମୁଇଁ ବନାମି। ଆଜି ମହାଲକ୍ଷ୍ମୀ ଖଟା ଖାଇମି ବୋଲଛନ୍। ଦେଖୁ ତ ତମେ। ଏ ଚଣ୍ଡୀ ଉଠିଗଲାନ। ତୁଇ ନି ଯିବୁ। ଆଜି ରିସା ନିକେ ପୁରାପୁରି 5 ବଜେନୁ ଉଠଲାନ, ଆଉ ନି ଶୁଇବାର୍। ଆଉ ଏଇଟା ତଲେ ତାହାକେ ଛାଡ଼ି ଦେଇଥିଲି, ଉପରେ ହେଟା ପୂଜା ପୂଜି କଲି। ଆଉ ଏଇଟା ଆସ୍ଲିନ ଯେ ଏଇଟା ଆସ୍ଲା କି ଏଇଟା ସବୁ ଟିକଲି ମାନେ ଘିଚି ନେଇଯାଉଛେ, ଗାଲି ଦଉଥିଲି ତାହାକେ। ଆଉ ରନ୍ଧାବଢ଼ା ଚାଲିଛେ, ଆଉ ବସି ଉଠିକି ରନ୍ଧାବଢ଼ା କରୁଛୁଁ। ହରବର ତ ନିନ, ଦୁଇ ଲୋକ୍ ଥିସୁଁ, ଜଲଦି ସରିଯାଏସି ସବୁ ତରକାରୀ ଜିନିଷ୍ ପତର୍। ଦେଖୁନ୍, ବନ୍ଧାକୋବି, ଆଲୁ, ବାଇଗନ୍ ତରକାରୀ ବନେଇଛୁଁ। ଆଉ ଇଆଡ଼େ ଏଇଟା ଆମିଲ। ଇଟା ମୁଇଁ ପାତଲଘଣ୍ଟା ବାହାର କଲିନ, ଖଟା ବନାମି, ଆଉ ଆମିଲ ମତେ ଭଲ୍ ଲାଗେନି, ବେଲେ ନିକେ, ବେଲେ ଖଟା ବି ଦେଖୁନ୍ ବନେଇ ସାଇଲିନ, ଇଆଡ଼େ ଆମିଲ ବି ପଝି ସାଇଲିନ, ନାନୀ ଆମିଲ ରାନ୍ଧି ଦେଇଥିଲେ। ତାପରେ ଇଆଡ଼େ ବନ୍ଧାକୋବି ତରକାରୀ ବି ହେଇଗଲାନ, ତାପରେ ପିଠା, ମଡ଼ା ସବୁ ଜିନିଷ୍ ହେଇଗଲାନ। ଲାଷ୍ଟ ଇହାଦେ ଇଟା ଶାଗ୍ ବସା ହେଇଛେ, ଆଉ ଦେଖୁନ୍, କଢ଼େଇ ତରକାରୀ ଯେନ୍ ରାନ୍ଧିଥିଲି, ନି ଧୁଇନ କଢ଼େଇକେ, ଡାଇରେକ୍ଟ ଶାଗ୍ ରାନ୍ଧିଦେଲି ଯେ ସାଇଡ୍ ସାଇଡ୍ କେନ୍ତା କଲା ହେଇଯାଇଛେ। ଆଉ ଇଆଡ଼େ ଏଟା ନାନୀ ଭାତ୍ ପାଏନ୍ ବସାଲେନ, ତାପରେ ଏଇଟା ଫୁଲକୁବି ଆଉ ଆଲୁ ଚିପ୍ସ ବନାମୁ ଲାଷ୍ଟରେ। ତ ରନ୍ଧାବଢ଼ା ସରିଯିବା, ଇହାଦେ 9 ବାଜିଗଲାନ, ବହୁତ ଜଲ୍ଦି ଆମର ରନ୍ଧାବଢ଼ା ସରିଯାଏସି, ଯେହେତୁ ଦୁଇ ଲୋକ୍ ଥିସୁଁ। ମା ତ ପିଠା ମଡ଼ା କରିଦେସନ୍, ଆଉ ବେଲେ ଇ ଜତନି ବାଲା ଯେନ୍ ଚାଉଲଟା କି ଅଟାଟା ହେଲେ ଟିକେ ଗଡ଼ବଡ଼ ହେଇଯାଏସି ବୋଲିକିରି ନିଜେ କରସନ୍, ଆଉ ଲକ୍ଷ୍ମୀ ବି ନିଜେ ବସାସନ୍। ବେଲେ ଆମର୍ ଖାଲି ରନ୍ଧାବଢ଼ା ଡ୍ୟୁଟି, କିଛି ତ ଡ୍ୟୁଟି ନି ଥାଏ, ବେଲେ ଜଲ୍ଦି ଆମର୍ ପୂଜା ପୂଜି ସବୁ ସରିଯାଏସି। ଆଉ ଏଇଟା ଦେଖୁନ୍, ଚିପ୍ସ ବି ହେଇଗଲାନ, ଆଉ ଏଇଟା ସାରୁ ଆଉ ଆଲୁ, ତାପରେ ଫୁଲକୁବିର ଚିପ୍ସ ଆଜି କରିଛୁଁ। ସାରୁ ଅନା ହେଇଥିଲା, ମୁଗ୍ ଦାଏଲ୍, ମୁଗ୍ ଆଉ ଝୁନଗା ମିକ୍ସ କରିକିରି ରାନ୍ଧମି ବୋଲୁଥିଲେ ମା, ବାକି ନି ରାନ୍ଧିନ ଆଜି। ଆଜି ମୁଗ୍ ଦାଏଲ୍ ଏକା ରନ୍ଧା ହେଲା, ଅଲଗା ଦିନେ ରାନ୍ଧମା ବୋଇଲେ। ବେଲେ ଏଇଟା ଭାତ୍ ବି ହେଇଗଲାନ, ଆଉ ସବୁ ରନ୍ଧା ବଢ଼ା ସରଲାନ। ଏଇଟା ଭୋଗ ବାଢ଼ବାର୍ ଲାଗି ଥାଲି ମାନେ ବି ଆନଲେନ। ଆଉ ଭୋଗ ବଢ଼ା ହେଇ ସାରଲା ପରେ ତାପରେ ଇହାଦେ ସରଲା, ଇହାଦେ ଯାଇକରି ଲକ୍ଷ୍ମୀ ପୁରାଣ ଟିକେ ପଢ଼ମି, ତାପରେ କାମ୍ ଧାମ୍ ସରଲା। ନାନୀ ହେଟା ନିକେ ସାରୁ କାଟି ଦେଇଛନ୍ ଯେ ନିକେ ହେଟା ହାତ୍ ହୁତି ସବୁ ଖୁଜଉଛେ, ତାହାକୁ ବହୁତ ଏଲର୍ଜି ହେସି ସାରୁ ଛିଁଲେ। ଭଗବାନ, ହାଇ କରିଦେ ଟିକେ, ହାଇ କରିଦେ ଟିକେ। ଗୁଡ୍ ମର୍ଣ୍ଣିଂ କର। ହଁ? କେନ୍ତା ଦିଶୁଛେ ଆମର ମାମୁନ୍ତି। ଏ ବୁଆ। ଭିଡିଓଟେ ବନେଉଛେ। ଇଆଡ଼େ ହାଇ କର। ହନ୍। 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 କାମ୍ ଧାମ୍ ସବୁ ସରଲା, ତାପରେ ଇହାଦେ ନିକେ ହେଟା 10 ବାଜିଛେ, ବେଲେ ଘରକେ ଟିକେ ଯିମି ବୋଲଛେଁ, ବୁଲି ବୁଲା କରି ଆସ୍ମି। କାମ୍ ଟେ ବି ଥିଲା, ଯେହେତୁ ବାପା ନିନ, କେନ୍ ଜିନିଷ୍ ପତର୍ କାଣା ଦରକାର ହେଲେ ମତେ ମା ହେଟା ଫୋନ୍ କରସି। ବାପା 4-5 ଦିନ ହେଲାନ, ଅମିତ ସେନେ ସିଫ୍ଟ କରୁଛେ ଘର୍, ବେଲେ ଆଗରୁ IB ରେ ଥିଲା, ବେଲେ ତାପରେ ଇହାଦେ କ୍ୱାର୍ଟରକେ ଚେଞ୍ଜ କଲେନ ହେଟା, ବେଲେ ବାପା ହେଥିର୍ ଲାଗି ଯାଇଛନ୍ ସାମାନ ପତର୍ ସବୁ ଛାଡ଼ିଦେବା ବୋଲିକିରି, ଆଉ ସବୁ ଜିନିଷ୍ ପତର୍ ସବୁ ସେଟିଂ କରିକରି 2-4 ଦିନ ରହିକରି ଆସ୍ବେ। ଆଉ ଏଇନା ଶାଶ୍ ବହୂ ଏକ୍ଲା ଅଛନ୍ ଆଉ ନାନୀ କରି, ବେଲେ କେନ୍ ଜିନିଷ୍ ପତର୍ ଦରକାର ହେଲେ ଫୋନ୍ ଫାନ୍ କରସି। ବେଲେ ଇଟା ଟିକେ ଦେଖୁନ୍ ଆସିଛେଁ, ଆଉ ଆମର୍ ମହାପୁରୁ ଘର୍ ଦେଖିଲେ ମତେ ବହୁତ ଶାନ୍ତି ଲାଗ୍ସି। ମୋର୍ ବି ମହାପୁରୁ ଘର୍ ଗୁଟେ ହେନ୍ତାଟା ହେତା କେଁ ବୋଲେ ଲାଗ୍ସି। ଆଉ କାଁ କରବେ, ଆମର୍ ଉପରେ ତ ମହାପୁରୁ ଘରେ କାଁ ନାଇଁନ, ଯଦି ବନାଲେ ପୁରା ଉପରେ ବନାବାକେ ପଡ଼ବା। ଆଉ ହେଟା ବାହାରେ ହେଟା ସୁଭି ଝୁଣ୍ଟି ଦେଇଥିଲା, ଆମର୍ ବି ଧଲା ଟାଇଲ୍ସ, ସେଥିର୍ ଲାଗି ନିକେ ଜଣା ନି ପଡ଼ବାର୍, ବେଲେ ବାହାରଟା ହେଟା ପାଉଁଛଟା ଖାଲି ଜଣା ପଡୁଛେ। ଆଉ ମୋର୍ ନାନୀ ବି ପୁରାପୁରି ମେକଅପ୍ ହେଇକରି ରେଡ଼ି ହେଇଛନ୍। ଆଉ ମୁଇଁ ଭିଡିଓ ବନାଲେ ନିକେ ସେ ବି ପୁରା ବହୁତ ଖୁସ୍, ସୁଭି ବି ବହୁତ ଖୁସ୍ ଭିଡିଓରେ ଆସ୍ବାର୍ ଲାଗି। ସୁଭି ଭିଡିଓ ବନଉଛେ, ମା ରାନ୍ଧୁଛନ୍। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ବରୁଣୀ, ନମସ୍ତେ କମଳାଳୟା ଅତି ଦୟାବତୀ ସ୍ଥାବର। ଆଉ ଦେଖିଲେ ତ ମୋର୍ ମା'ର ଲକ୍ଷ୍ମୀ ପୁରାଣ, ଶୁନଲେ ପୁରାପୁରି କନ୍ଦା ଲାଗିଯିବା, ପୁରା ଖାଲି ସବୁ ଇମୋସନାଲ୍ ତାର୍ କାରବାର୍, ବେଲେ ନିକେ ହେନ୍ତା ପଡ଼୍ସି। ଆଉ ଇଟା ମୁଇଁ ଆସ୍ଲି ତାର୍ ଭିଡ଼ିଓ ଦୁଇ ତିନିଟା ବନାବାର୍ ଲାଗି, ଯେହେତୁ ଆପଣମାନେ ତାର୍ ଭିଡ଼ିଓ ପସନ୍ଦ କରୁଛନ୍, ତ ସୁବିର ଭିଡ଼ିଓ ଚାଲ୍ ବନାମା ବୋଇଲି, ଆସି ତ ଥିଲି। ବେଲେ ଆଉ ଯେଭେ ଗଲେ ନିକେ ରିଲ୍ସ ମାନେ ବନାବାର୍ ଲାଗି ଭଲ୍ ଲାଗ୍ସି। ଆଉ ସେ ବି ପୁରାପୁରି ମେକଅପ୍ ହେଇକି ଦେଖୁନ୍ ପୁରା ରେଡ଼ି ହେଇଥିସି ମୁଇଁ ଆଇଲା ବେଲକେ, ଖାଲି ତାକେ ଫୋନ୍ କରିଦେଇଥିମି ଯାଉଛେଁ ବଇଲେ। ଆଉ ତାର୍ ବି ବହୁତ୍ ଖୁସ୍ ହେ ଭିଡ଼ିଓ ଲାଗି। ବାକି ଏଇଟା ଭିଡ଼ିଓ ବନେଇ ବୁନା ସାଇଲୁ, ଆଉ ଟିକେ ବୁଲାବୁଲି ଛାତ ଉପରେ ଟିକେ କଲୁ ହେଟା। ଆଉ ମୁଇଁ ତାପରେ ପଲେଇ ଆସ୍ଲି ସେ 12 ବଜେ ଆଡ଼େ। ବେଲେ ଗାଡ଼ିରେ ଯାଇଥିଲି, ଗାଡ଼ିରେ ଏକା ପଲେଇ ଆସ୍ଲି। ଇହାଦେ ନିକେ ଇଟା ବାଜିଲାନ 2:30, ଆଉ ଇଶା ବି ଆସ୍ଲାନ। ତାପରେ ଇଟା ଆମେ ଖାଇ ବସିଛୁଁ, ଆଉ ରିଶା ସେନେ ଶୁଇ ପଡ଼ଲାନ। ଆଜ୍ ଜଲ୍ଦି ଉଠିଥିଲା କିନି, ବେଲେ ନିକେ ଆଜ୍ ଭାତ୍ ବି ନି ଖାଇ, ଆଉ ଯେନ୍ତା ଗାଡ଼ିରୁ ଉତରିଲା ନିକେ ଗଧା ପଧା କିଛି ବି ନି କରି ଆଉ ପୁରା ଶୁଇ ପଡ଼ଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କୁ। ଆଉ ଇହାଦେ ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା ବେଲେ 7 ବାଜିଲାନ, 7 ନାଇଁ, 6:45 ହେଇଛେ। ଆଉ ଗୁଟେ ଜାଗାକେ ଆମେ ଯାଉଛୁଁ, ଆଉ ଇଶାର ବାପା ଫୋନ୍ କରିଥିଲେ ଆସ ଜଲ୍ଦି ବୋଲିକିରି। କାଣା ହଉଛେ କାଣା ନାଇଁ ଯେ କିଛି ନି ଜାନିବାର୍ ମୁଇଁ, ବେଲେ ଗଲେ ଜଣା ପଡ଼ବା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଚାଲୁନ୍ ଯିମା, କାଣା କାଣା କରୁଛନ୍ ଯେ। ଆମର ଯେନ୍ ହେନେ ପ୍ରତିମା ଟେଣ୍ଟ ହାଉସ୍ ବୋଲିକିରି ଗୁଟେ ଅଛେ ମ୍ୟାରେଜ୍ ପ୍ୟାଲେସ୍ଟେ, ଆଉ ସେନେ ସେଟା କାଣା ମିଟିଂ ଗୁଟେ ହଉଛେ, ବେଲେ ସେନ୍କେ ଆସ ବୋଲିକିରି କହିଲେ। ଆଉ ଏତେ ଥଣ୍ଡା ଲାଗୁଛେ ନିକେ ପୁରାପୁରି ନି କହୁନ, ପୁରା ଏତେ କଧରା ଲାଗୁଥିଲା। ବାକି ମୁହଁ ମୁହାଁ ଟିକେ ଧୁଇ ଦେଲା କେ ଟିକେ ଭଲ୍ ଲାଗଲା। ଆଉ ଯାଉଛୁଁ, ବାହାରଲୁ, ନାନୀ ବି ବାହାରଲେ ନ ଏଟା, ଆଉ ନାନୀ ମୁଇଁ କରି, ଆଉ ଚାଲୁନ୍ ଯିମା, କାଣା ହଉଛେ ଯେ ମୁଇଁ ଗଲେ ଆପଣମାନଙ୍କୁ କହେମି। 90 ବରଷ ପରେ ଆମର ଅଯୋଧ୍ୟାରେ ରାମ ମନ୍ଦିର ପ୍ରତିଷ୍ଠା ହେବା, ସେତାର ବାବଦେ ନେଇକରି ଆମେ ଯେନ୍ ତଥ୍ୟ ଆଇସି ଯେ ଆଉ କଳସ ଯାତ୍ରା ଯେନ୍ ଆସ୍ବା, ସେଥିର୍ ଲାଗି ଆମେ ଆମର୍ ପଡ଼ାର ଆମର୍ ଯେତେ ମା ବହେନ୍ ସବୁ ଆଇଛନ୍, ସେଟା କେନ୍ତା କରି ଆମେ ସ୍ୱସ୍ତିକ ମେଡ଼ିକାଲରୁ ସେଟାକେ ରିସିଭ୍ କରିକି ଆନ୍ମା ଆଉ ସନ୍ଧ୍ୟାରେ ଆଳତି କେନ୍ତା କରି କର୍ମା, ସେଥିର୍ ଲାଗି ଦାଦା, ସେ ନାନୀରେ ବି ଆଇଛନ୍, ଆପଣମାନଙ୍କୁ ଦୁଇ ପଦ କହେବେ, ସେଥିର୍ ଲାଗି ଇ ମିଟିଂଟା ଡକା ହେଇଛେ। ନାନୀ ଆସୁନ୍। ହଁ। ଟିକେଟ୍ ନାଇଁ ମିଲବାର୍, ସମୟ ବି ବହୁତ କମ୍ ଅଛେ, 22 ତାରିଖ ପହଞ୍ଚି ବି ନାଇଁ ହୁଏ, ଜାନୁଆରୀ 22ରେ। ତ ଟ୍ରଷ୍ଟ ଗୁଟେ ଆଗ୍ରହ କଲା ଯେ ପ୍ରତ୍ୟେକ ଗଲି, ପ୍ରତ୍ୟେକ ଘର, ପ୍ରତ୍ୟେକ ପଡ଼ା, ପ୍ରତ୍ୟେକ ଘର ଅଯୋଧ୍ୟା ହେଇଯାଉ ସେଇ 22 ତାରିଖ ଗୁଟେ ଦିନ ଲାଗି। ଆମର୍ ଘରକେ ଅଯୋଧ୍ୟା କରିପାରମା କି ନି? ଆମର୍ ଗଲିକେ ଅଯୋଧ୍ୟା କରିପାରମା କି ନି? ଆମର୍ ପଡ଼ାକେ ଅଯୋଧ୍ୟା କରିପାରମା କି ନି? ଆମର୍ ପୁରା ସହରକେ ଅଯୋଧ୍ୟା କରିପାରମା କି ନି? ସେଇ ହିସାବରେ ଆଜିର୍ ବୈଠକରେ ଆମେ ଆଲୋଚନା କର୍ମା, କେନ୍ତା କରି ଆମର୍ ପଡ଼ାକେ ଅଯୋଧ୍ୟା କର୍ମା, ଆମର୍ ଘରକେ ଅଯୋଧ୍ୟା କର୍ମା। ତୃତୀୟ ଜିନିଷ ଆଉ ଗୁଟେ ଆଗ୍ରହ ରହିଛେ ଯେ ରାମ ମହାପ୍ରଭୁ 14 ବର୍ଷ ପରେ ବନବାସରୁ ଫିରଲେ, ଆପଣମାନେ ସମସ୍ତେ ଜାନିଛନ୍। ସୀତା ମାତାକେ ଯେତେବେଳେ ରାବଣ ଚୁରେଇ ନେଇଗଲା, ରାବଣକେ ମାରି ସାରିଲା ପରେ 14 ବର୍ଷ ପରେ ବନବାସରୁ ଫିରଲେ, ଫିରଲା ବେଳକେ ସନ୍ଧ୍ୟା ହେଇଥିଲା। ଆର୍ ସେ ସନ୍ଧ୍ୟା ସମୟରେ ଅଯୋଧ୍ୟାବାସୀ ସମସ୍ତେ ଦୀପ ଜାଳିଥିଲେ। ତ ସେ ଯେନ୍ ଦୀପ ଜାଳିଥିଲେ, ସେ ଦୀପାବଳି ଆଜି ପର୍ଯ୍ୟନ୍ତ ଆମେ ମନଉଛୁ। ସେ ତ୍ରେତୟା ଯୁଗରୁ ଆଜି ପର୍ଯ୍ୟନ୍ତ ଆମେ ମନେଇ ଆସୁଛୁ ସେ ଦୀପାବଳି। ଆର୍ ଲକ୍ଷ ଲକ୍ଷ ଟଙ୍କା ଫଟକା ବି ଫୁଟା ହଉଛି ସେଦିନ। ତ 496 ବର୍ଷ ପରେ ଶୁଣ ତ ବନି, ପାଞ୍ଚ ଲୋକ ଆନବାରଟା 4 କିଲୋମିଟର ଖେଚଡ଼ ନୁହେଁ ସେ। ଲୋକ ଟିକେ ଆମ ସଂଗଠନର ଲାଷ୍ଟ ପୁଡ଼ି ଯାଇଥିଲେ କି ସେ ଅନିତା ନାନୀ ବୋଲେ ଏଟା କହୁଥିଲେ ଯେ ଆୱାର୍ଡ ଦେବେ। ଆମର ମାଇ ଏଇଟା ବ୍ଲଗ ପାଲେନ। ହେ ଭଗବାନ। ହେଁ। ହେଇଛେ ଆଜି, ପୁରୀ ଖାଇ ବି ସାରିଲେନ। ମଣ୍ଡା, ସେ କଲ୍ୟାଣୀ ମତେ ମଣ୍ଡା ପିଠା ପଠେଇଦେ, ଏଇଟା ବଞ୍ଚିଛେ। ମତେ ମଣ୍ଡା ପିଠା ଟିକେ ପଠେଇଦେ ବସ୍ତି ବୋଲୁଥିଲା। ମୁଇଁ ହେଲେ ଆମେ ନି କରିବେ, ଲାଷ୍ଟ ପାଳି କରମୁ ବୋଇଲେ। ଲାଷ୍ଟ ପାଳି ତ ମୁଇଁ ବି କରମି ସେଇଟା। ମୁଢ଼ି ପିଠା, ଅଡ଼ସା ପିଠା, କାକରା ପିଠା। ପିଠା ନାହିଁ। ପିଠା ଗଇଁଠା। ଇସା ଖାଇବା, ସେ ଖାଇବା। ତ ଆଜିର୍ ଭିଡ଼ିଓ ଇନେ ରଖୁଛେ। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ। ଯେନ୍ ମାନେ ଚ୍ୟାନେଲ୍ ନୂଆ ଅଛନ୍, ଚ୍ୟାନେଲ୍ କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।